ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ଆମେ ଗାଡ଼ିରୁ ସଭେ ଉତରି ଗଲୁନ। ଇଟା ମୋର୍ ଢେଡ଼୍ ଶାଶ୍ ଆଉ ଇଟା ମୋର୍ ଝିଆରୀ। ତ ମୋର୍ ଝିଆରୀ ଦେଖୁନ୍, ଇଟା ମୋର୍ ଆଗୁ ଚାଲି ଚାଲି ଯାଉଛନ୍। ଦେଖିଲେ ଆମକୁ ବହୁତ ଗରମ ଲାଗୁଥିଲା ଫ୍ରେଣ୍ଡସ୍। ତ ଇଟା ମୁଇଁ ମୋର୍ ଜେଠାନୀକେ ପଲେଇ ଆସ୍ଲିନ, ଠିଆ ଉଠିଛୁଁ। ଇଟା ସଭେ ଯିବାର୍ ଲାଗି ସିଆଡ଼େ ବାହାରିକି। ଇଟା ମୋର୍ ଝିଆରୀ ବି ଅଛନ୍ ଆଉ ନାନୀ ବି ଇଟା ବାହାରୁଛନ୍। ଆଉ ଇଟା ଆମେ ଯିବା ସେନ ଦେଖୁନ୍, ଆମକୁ ସ୍ୱାଗତ କରବାର୍ ଲାଗି ସଭେ ରେଡ଼ି ହେଇକି ଠିଆ ଉଠିଥିଲେ। ଆଉ ଆମେ ଇଟା ଗାଡ଼ି ମାନେ ଦେଖ କେତେଟା ରଖା ହେଇଥିଲା, ମୁଇଁ ବାହାରି କରି ଯାଉଛେଁ ଇଆଡ଼ୁ, ଇ ସାଇଡ଼୍ରୁ। ତ ଇଟା ମୋର୍ ପୁତୁରା ମାନେ ଇଟା ସମସ୍ତେ ଥିଲେ, ଆଉ ଆମେ ବାହାରି କରି ଯାଉଛୁଁ। ଇଟା ନାନୀ, ମୋର୍ ଜେଠାନ୍ ମାନେ, ମୋର୍ କାକି ଶାଶ୍ ମାନେ ସମସ୍ତେ ଇଟା ଆମେ ଯାଉଛୁଁ ରେଡ଼ି ହେଇକରି। ଆମର୍ ନନ୍ଦ ଗୁଟେ ବି ଯାଉଛନ୍। ଆଉ ସିଆଡ଼େ ସେ ଆମର୍ ଯେନ୍ ବହ ହେବା, ତାକର୍ ବାପା ଇଟା ଯାଉଛନ୍। ମୁଇଁ ପଛେ ପଛେ ଯାଉଛେଁ, ସମସ୍ତେ ଆଗେ ଆଗେ ଗଲେ, ଆଉ ମୁଇଁ ସମସ୍ତଙ୍କର୍ ପଛେ ପଛେ ଟିକେ ଯାଉଛେଁ। ବଡ଼୍ ବଡ଼୍ ଲୋକ୍ ଭାବଲେ ଆଗେ ଆଗେ ଯାଉ ବୋଲି, ଆଉ ମୁଇଁ ପଛେ ପଛେ ହିଁ ଯାଉଥିଲି। ଆଉ ନାନୀ ଇଟା ପଛେ ରହିଗଲେ ଟିକେ। ଆଉ ଇଟା ଆମେ ସମସ୍ତେ ପାଖ୍କେ ପଲେଇ ଆସ୍ଲୁନ, ସେ ଘର୍କେ ସାମ୍ନାକେ। ଆଉ ଇଟା ମୋର୍ ଝିଆରୀ ମାନେ ସମସ୍ତେ ଅଛନ୍। ଆର୍ ଗୋଡ଼୍ ଧୁଇବାର୍ ଲାଗି ନା, ଇଟା ବନ୍ଦାପନା କରବାର୍ ଲାଗି ଆମକୁ ଇଟା ଅଟକାଲେ। ଆଉ ଇଟା ନାନୀକେ ଗୋଡ଼୍ ଧୁଇ ଦଉଛନ୍। ଆଉ ମୋର୍ ଜେଠାନ୍ ମାନଙ୍କୁ ବି, ତାପରେ ନା ଆମର୍ ସେ କାକି ଶାଶ୍ ମାନଙ୍କୁ ବି ଧୁଇଦେଲେ ଇଟା। କାକି, ଆଉ ଗୁଟେ କାକି ନା ପଛେ ରହିଯାଇଛନ୍, ତ ସମସ୍ତଙ୍କୁ କହେଲୁ। ତାପରେ ହେଟା ଆମେ ଯେ ଆଉ ଗୋଡ଼୍ ଗୁଡ଼ା ନାଇଁ ଧୁଅନ, ସବୁ ପାନି ତଲେ ଢାଲି ଦିଅନ ସମସ୍ତଙ୍କୁ ଏକାପାରିକେ, ଆଉ ଥର୍ ଥର୍ କରି ନାଇଁ ଧୁଅନ ବୋଲି। ଆଉ ତାପରେ ଆମେ ପଲେଇ ଗଲୁ ଭିତର୍କେ। ଆଉ ଦେଖୁନ୍, ଇଟା ଗରିଆ କେତେ ସୁନ୍ଦର୍ ସଜା ହେଇଥିଲା, ପୁରା ବହୁତ ସୁନ୍ଦର୍। ଆଉ ଏଟା ନାସ୍ତା ଖାଇବାର୍ ଲାଗି ଦେଇଥିଲେ। ଇନ ମୋର୍ ଢେଡ଼୍ ଶ୍ୱଶୁର୍, କକା ଶ୍ୱଶୁର୍ ମାନେ ସମସ୍ତେ ଦାଦା ମାନେ ବସିଥିଲେ। ଏଟା ଷ୍ଟେଜ୍ କରାହେଇଛେ। ଆଉ ଦେଖୁନ୍, ଏଟା ସମସ୍ତେ ବସିଛନ୍ ସବୁ, ଗରମ ଲାଗୁଥିଲା ବହୁତ। ଏଟା ମୋର୍ ପୁତୁରା ମାନେ ବି ଅଛନ୍ ଇ ଜାଗାରେ, ସମସ୍ତେ ବସିଥିଲୁ ଆଉ ବହୁତ ଭଲ୍ ଲାଗଲା ଯାଇକରି। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା ତ ପ୍ଲିଜ୍ ଲାଇକ୍ କରବ, କମେଣ୍ଟ କରବ। ସଜା ହେଇଥିଲା। ଏନ ବସିଥିଲେ ସମସ୍ତେ। ଆଉ ମୋର୍ ଦିଅର୍ ସାଙ୍ଗେ ଏଇଟା ଆମର୍ ଆଜ୍ଞା ବି ବସିଛନ୍ ଏଇଟା, ଆରାମସେ ସମସ୍ତେ ବସିଛନ୍, ଯେତେ ଲୋକ୍।